ହ୍ୟାଲୋ ଫ୍ରେଣ୍ଡମାନେ, ଗୁଡ୍ ମର୍ଣ୍ଣିଂ। ଆଜି ହଉଛେ ସଂକ୍ରାନ୍ତି ଆର୍ ମୁଇଁ ଇଟା ମନ୍ଦିର୍ ବାହାରିଛେଁ। ଦେଖ, ଖୁସି, ମୁଇଁ ଆର୍ ମୋର୍ ସାଙ୍ଗ ଗୁଟେକେ ଫୋନ୍ କରିଥିଲି, ସେ ବି କହିଲେ ମୁଇଁ ବି ଯିବି ବୋଲିକିନା। ତ ଆମେ ତିନ୍ ଜଣ ଇଟା ମନ୍ଦିର୍ ବାହାରିନୁ। ମୁଇଁ ନଡ଼ିଆ କଦଲୀ ତ ଧରିଥିଲି, ତୁଲସୀ ପତର୍ ଦୁଇଟା ବି ଧରିଥିଲି, ହେଲେ ବେଲପତର୍ ନାଇଁ ମିଲଲା, ବେଲପତର୍ ନାଇଁ ଧରିଥେଇ। ତ ଇନେ ନେଇକେ ତାକର୍ ପାଖେ ଏଦେ କିନ୍ନୁ ଇଟା ସବୁ। ଯେବେ ଗଲେ ବି ଶିବ ମନ୍ଦିର୍ ବୋଇଲେ ଆମେ ତାକର୍ ପାଖନୁ ଏକା ବେଲପତର୍ କିଣସୁଁ। ଆର୍ ସେ ବେଲପତର୍ ସାଙ୍ଗେ ଫୁଲ୍ ବି ଦେସନ୍, ଆର୍ ଅରଖ ଫୁଲ୍, ଦୁଦ୍ରା ଫୁଲ୍ ସବୁବେଲେ ସେ ରଖିଥିସନ୍। ତାକର୍ ପାଖନୁ ଆମେ ଅରଖ ଫୁଲ୍, ଦୁଦ୍ରା ଫୁଲ୍ ଘିନ୍ନୁ ଆର୍ ମନ୍ଦିର୍ ଭିତରକେ ପସ୍ନୁ। ମନ୍ଦିର୍କେ ପଶୁ ପଶୁ ସେନେ ନେଇକେ ଟେପ୍ଟେ ଅଛେ, ସବୁବେଲେ ସେନେ ଗୋଡ଼୍ ଧୁଇକରି ଆମେ ଭିତରକେ ସମସୁଁ। ମୁଇଁ ଗୋଡ଼୍ ଧୁଇଲି, ତାପରେ ଖୁସି ଗୋଡ଼୍ ଧୁଇଲା। ତାପରେ ଦେଖ, ଆମେ ଇଟା ଭିତରକେ ପସ୍ନୁ। ଶିବ ମହାପ୍ରଭୁକେ ପୂଜା କରବାର୍ ଆଗରୁ ନେଇକେ ବୃଷଭକେ ପୂଜା କରସନ୍। ଆମେ ଗଲେ ବୃଷଭକେ ପୂଜା କନୁ। ତାପରେ ଦେଖ, ଇଟା ପରିକ୍ରମା କନୁ। ଗଣେଶ ମହାପ୍ରଭୁ ଅଛନ୍, ଗଣେଶ ମହାପ୍ରଭୁକେ ଇଟା ପୂଜା କନୁ। ଦେଖ, ଇଟା ତ କେନ୍ ମହାପ୍ରଭୁ ଯେ ମୁଇଁ ନେଇ ଜାନି, ଇନେ ବି ଆମେ ପୂଜା କନୁ। ଶିବ ମନ୍ଦିର୍ ନେ ନେଇକେ ବୋଇଲେ ଅଧା ପରିକ୍ରମା କରସନ୍ ବୋଲିକିନା କହେସନ୍। ତ ଆମେ ବି ଅଧା ପରିକ୍ରମା କନୁ। ତାପରେ ନିକେ ଇଟା ଦେଖ, ଦୁର୍ଗା ମା'କେ ଇଟା ପୂଜା କନୁ। ଖୁସି ଇଟା ଫୁଲ୍ ପକେଇକିନା ମୁଣ୍ଡିଆ ମାରଲା। ତାପରେ ହନୁମାନ, ଇନେ ହନୁମାନ ଗଲେ ଅଛନ୍, ହନୁମାନକେ ଗଲେ ପୂଜା କନୁ। ଭିଡ଼୍ ତ ବେଶୀ ନେଇ ଥେଇ, ଲୋକମାନେ ହେତେ ନେଇ ଥେଇ, କାଏଁ ଯେ ବୋଇଲେ ଆମେ ସକାଲ ସକାଲ ଗନୁ, 8 ବଜା ବେଲକେ ଗନୁ। ଆରାମସେ ଦର୍ଶନ ହେଲା। ଦର୍ଶନ କରିକିନା ଏଟା ଆମେ ବାହାରେ ବି ଟିକେ ବସସୁଁ ବୋଇଲେ କହେସନ୍ କି ନି ଯେ ମନ୍ଦିର୍ ଯିବ ବୋଇଲେ ବେଢ଼ା ଭିତରେ ଟିକେ ବସବ ବୋଇଲେ ନେଇକେ ଭଲ୍ ବଲସନ୍। ଆମେ ହେଥିଲାଗି ବେଢ଼ାନେ ଟିକେ ବସ୍ନୁ। ଜଗନ୍ନାଥ ମହାପ୍ରଭୁ ବି ଥିଲେ, ତ ଜଗନ୍ନାଥ ମହାପ୍ରଭୁକେ ବି ପୂଜା କନୁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆର୍ କମେଣ୍ଟ ନେ କହେବେ ଯେ ସଂକ୍ରାନ୍ତି କରସ କି ନି କର ଯେ, କିଏ କିଏ ମାନେ କରସନ୍ ଯେ କମେଣ୍ଟ ନେ କହେବେ। ମୁଇଁ ତ ସଂକ୍ରାନ୍ତି କରସି। ଜୟ।